ପିଲା, ଶୁନ୍, ଶୁନ୍। ହଁ। କାଇଁ ଅଛୁ? ହଗି। ହଗି ଅଛୁ? ହଁ। ମୁଇଁ ପରେ ଶୁନଲି ନେ ଗଞ୍ଜେଇ ଗୁଞ୍ଜେଇ ପରେ ବିଜନେସ୍ କରସନ୍। ମୁଇଁ ନି ଜାନି ସାର୍। ହେଲା, ଜାନିଛୁ? ନି ଜାନି। ନି ଜାନି ତୁଇ? ନେହି। ମୋର୍ ଏ ନୂଆ ପୋଷ୍ଟିଂ ଅଛେ, ବୁଝଲୁ, ଆଇପିଏସ୍। ହଁ। ବୁଝଲୁ? ହଁ। ଠିକ୍ ଅଛେ, ଯା ତନେ ଯା, କାଇଁ ଅଛୁ ଯେ? ହଗି ଯାଉଥିଲି, ଅଟକେଇ ଦେଲେ। ରେସ୍ପେକ୍ଟ। ପାଣ୍ଡେ ଜି, ଧରଲ କେଁ? ଗଞ୍ଜେଇ ଗୁଞ୍ଜାର ଗୁଟେ କେତେ ଲୋକକେ? ନିହା ଧର। ଧରିଥିଲ କେଁ? ଭାଗିଦେଲା? ଓଃ, ଲସ୍ ହେଇଗଲା। ବେଲେ ଯେତେ ତାର୍ ସାମାନ ସୁମାନ ଅଛେ ସବୁ ଧରିକି ଆସ ଆମର୍ ଇ ଥାନା ନେ, ବୁଝଲ? ଆଉ ମକେ ବି ନେଇକି ଆସ। ମନେ ପଇସା ପତର୍ ନିନ ଗାଡ଼ି ଭଡ଼ା ଲାଗି। ଇନେ ବସି ଦେଇଛ ଶୋଇଥି ଆଉ। ଲୋକ୍ ଲୁକା ତ କେହି ଆସବାର୍ ନି ଯିବାର୍, ତମେ ହିଁ ଆସ ନେଇକା ଯେ ମତେ। କାଁ ଚାଲି ଚାଲି ଯିବି କେଁ? ଆଇପିଏସ୍ ପରେ ଗୁଟେ ରେସ୍ପେକ୍ଟ ନିନ କେଁ? ଜଲଦି ଆଇ ଦି। ହଁ, ରଖୁଛେଁ, ଜଲଦି ଜଲଦି। କିଏ ରେ ଫୋନ କରୁଛି? ओ भाई साहब। माँ तुझे सलाम सर। वंदे मातरम। नहीं सर, नहीं सर। जय हिंद। ଇନେ କାଁ କମେଡି ହଉଛେ କାଁ? ନି ସାର୍, ବେଡ଼େ ଯାଇଥିଲି ସାର୍। ଓ, ଏଖେନ୍ କେନେ ଅଛ? ଏଖନ୍ ଆମେ ଗୁଟେ ସେ କେସ୍ ଗୁଟେ ଅଛେ, ସେ ଗଞ୍ଜେଇ ବିକସି, ଲୋକ୍ ଗୁଟେ ବିକୁଥିଲା ପରେ, ବେଲେ ଏଟାକେ ଧରବାର୍ ଲାଗି ଆସିଛୁଁ। ଓ, ବେଲେ ଧରି ସାରଲ? ନିହା ସାର୍, ଆରେ ପଲେଇ ଗଲା ସେ ପରେ ଲୋକଟା, ବେଲେ ସବୁ ସାମାନକେ ଧରିକି ଆମର ଇ ଥାନା ନେ ଆସି କହିଛେଁ ମୁଇଁ। ଓ, ହଉ, ଠିକ୍ ଅଛେ, ହେଟାକେ କ୍ଲିୟର କର, ଆଉ ତାର ବାଦ 1 ମିନିଟ୍ ରହ, ମୋର୍ ଫୋନ୍ ଆଉଛେ ନ। ତମର ଲାଗି ଗୁଟେ କାମ ଅଛେ ନ। ହଁ ସାର୍, କହ। ସେ ତମର ଏରିଆରେ ଗୁଟେ ମାରି ନାଁର ଗୁଟେ ଡନ୍ ଜନ୍ମୁଛେ କାଁ ଗୁଟେ ନୂଆ ନୂଆଟା? ଟିକେ ଟିକେ ଶୁନଲି ଯେ ନିହା ଯାଏଁ ଦେଖିବାର୍ ଲାଗି। ବେଲେ କେଭେ ଦେଖବ ହେଟାକେ? ହେଟାକେ ତ ପରେ ଆସିଛୁ ସାର୍, ଗୁଟେ ଗଞ୍ଜେଇ କେସ୍‌ର ଟିକେ, ଇଟା ସରଲେ ଯିମୁ ଯେ। ଚଲୋ ଠିକ୍ ଅଛେ, ଆଉ ତମର ଭିତରର ଆଉ ଗୁଟେ କେସ୍ ଆସିଛେ ନ? ହଁ, କହ। ସେ ଗୁପଚୁପ ବାଲାର ତାର ଭାଇକେ କିଡନାପ କରିଛନ୍। ଠିକ୍ ଅଛେ। ବେଲେ ସେ ସାୟଦ ମାରିର ଗ୍ୟାଙ୍ଗର କିଛି କାମ ଥିବା, ତମେ ମାରିକେ ଟିକେ କଣ୍ଟାକ୍ଟ କର, ତାନେ ଭିଡ଼ ମିଶ, କେନ୍ତା କରବ, ଆଉ ହେଟାକେ ଲକଅପ୍ ଭିତରେ ଡାଲ, ବହୁତ ଡାଉନ୍ ଦିଖଉଛେ ନ ହେ। ଠିକ୍ ଅଛେ, ସବୁ ଦେଖିଦେବି ମୁଇଁ। ହଁ, ଠିକ୍ ଅଛେ, ଓକେ। ଜୟ ହିନ୍ଦ। ଜୟ ହିନ୍ଦ। ସାର୍ କେ କହବା ତୋର ବୁଆ? ଜୟ ହିନ୍ଦ ସାର୍। ମାରି ଭାଇ, ସେ ଲୋକକେ ଆନି ପକାଲି। ରହ, ଆଉଛେ ରହ। ଏଖେନ୍ ତୋର ଗେମ୍ ବାଜବା, ବୁଝୁ ତ, ଗେମ୍ ବାଜବା ତୋର। ହ୍ୟାଲୋ। ହଁ, ତମର କାମ ହେଇଗଲା ହୋ। ଆକାଉଣ୍ଟ ନମ୍ବର ସେ ଦେଇ ଦଉଛେଁ, ପଇସା ପଠେଇଦେବ, ତମର କାମ ହେଇଗଲା, ବୁଝଲ? ହଁ, ହଁ, ଠିକ୍ ଅଛି। ଆଉ କାଁ କାଁ କାମ ଥିଲା ବୋଲ? Okay, okay. ଆବେ, ମୋର୍ ବାଟେ ଆସୁ, ପୁରା କାଟି ଦେବି, ବୁଝଲୁ? ଇଟାକେ ମାରବାର ଲାଗି 3 ଲାଖ ଟଙ୍କା ଦେଇଥିଲେ। ଚାଲ୍, ଇତାର ହାତକେ ଖୋଲି, ଇଟାକେ ମାରି ମାରି ପିଟିକିରି ଖେବଡ଼ି ଦେମା କେନେ ଗୁଟେ। ଖୋଲ ଦେ ହାତଟାକେ। ରହ, ଖୋଲୁଛେଁ। ହଁ। ये तेरी बहन की। ଆବେ, ଆଗେ ମତେ ଉଠା ଦେ, ମାରିକେ ମାରିକେ ଭାଗି ଗଲା ବେ। ଉଠ, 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 ମାରି, ଉଠ, ଉଠ, ଉଠ। ହଟ୍ ସାଲା। ନା, ମାରି ବସ୍, ମାରିକିରି ଭାଗିଦେଲା କାଜେ ତମର ରେ। ପୁରା ନି ଛାଡୁ ପିଲା, ନି ଛାଡୁ, ପୁରା ଖତମ କରିଦେମା। ଛାଡ଼, ସେ ପଇସା ଦେଇଥିଲା, କେନ୍ତା କର୍ମା? 3 ଲାଖ ଟଙ୍କା ପଠେଇ କହିଛେ କାଜେ, ଏତେ କେନ୍ କର୍ମା କେନ୍? ମୋର୍ ନାଁ ଧରବୁ, ଡରେ ଭାଗି ଦେବା ସେ। ଗୁଣ୍ଡା ପିଟିକିରି ଭାଗି ଦଉଛନ୍ ଆଉ କଥା। କାଁ କହିଲୁ? ନାଇଁ, ନାଇଁ, କିଛି ନି କହି। ହଁ, ହେନ୍ତା କିଛି ନି କହେବୁ। ଆରେ, ହଁ। ଇ ତ ଭାଗଲା, ଭାଗଲା। ଆଉ ଗୁଟେ ଡିଲ୍ ହେଇଛେ ଆମର। ସେ ଗୁପଚୁପ ବାଲା ଯେନ୍ ଅଛେ, 12ଟା ଠେଲା ଖୁଲିଛେ ଯେ। ଆଚ୍ଛା, ସେ ଯେ 12ଟା ଠେଲା ଖୁଲିଛେ ହେ ତ? ହଁ, ହେଇ, ହେଇ। ଆଚ୍ଛା, ସେ ଗଣେଶ ପ୍ରଧାନ? ବାସ୍। ଆବେ ତ ଇତାର ତ କାମ ନି ହେଲା, ନି ହେଲା। ହେତାର ଯଦି କାମ ନି କରମା ହେଲେ ତ ସେ ତ ହମକେ ଗୁପଚୁପ ସଙ୍ଗେ ଆଲୁ ମସଲା ସଙ୍ଗେ ମିଶେଇକିରି ଟୁକେଲ ଗରାକେ ଖୁଆଇ ଦେବା ବୋ। ହେଟା କାଏଁ କି ତାର ଭାଇକେ କିଡନାପ କରି ପକେଇଛନ୍। କେନର, ଆଚ୍ଛା। ଡନ୍ ଗୁଟେ ଉପରେ। ବେଲେ ବତାଲୁ କେନେ ଭେଟ ହେମା? ହଁ, ଲୋକେସନ ପଠେଇ ଦେଇଛେଁ ତାକେ ମୁଇଁ। ପଠେଇ ଦେଇଛୁ। ଲୋକେସନ ଚେଞ୍ଜ କରିଦେବୁ ହେଲା। ସେ କୁକୁରା ନାନା ହେଲେ ଡାକବୁ ତାକେ। ଓକେ। ଠିକ୍ ଅଛେ? ହେନେ ହଗା ମୁତା କରତେଲ କଥା ଲାଗମା ଆରାମ ସେ ଆଉ। ହଁ। ହଁ, ଠିକ୍ ଅଛେ। ଚଲ୍ ଯୁ, ଚଲ୍। ଚଲ୍, ଚଲ୍, ଚଲ୍। ଆଉ ଇତାର ପଇସାକେ ରିଟର୍ନ କରିଦେବୁ 3 ଲାଖ ଟଙ୍କା। ହଁ, ବେଲେ ମୁଇଁ ତାକେ ଫୋନ କରିକି ପଇସା ପଠେଇ ଦଉଛେଁ ତାର୍। ହଁ।